ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome to your channel AD Ultra Life Vlogsକେ। ଦେଖୁନ୍, ମୁଇଁ ନେଇକରି ଆସିଛେଁ ଆଜି ଆଉ ଗୁଟେ ପଖାଲ୍ ଖିଆ ରେସିପିଟେ, ଯେନ୍ଟାକି ହଉଛେ ମାଖନ୍ ଫୁଲ୍ର ଚୁରଚୁଟା ରେସିପି। ଇଟା ପଖାଲ୍ରେ ଖାଇବାର୍ ଲାଗି ତ ବହୁତ ଭଲ୍ ଲାଗ୍ସି, ବାକି ଆପଣ ସୁଖା ଭାତେ ବି ଇଟା ଖାଇ ପାରବେ। ବହୁତ ବଢ଼ିଆ ଡିଶ୍ଟେ ଆଏ, ପୁରା ଅଥେଣ୍ଟିକ୍ ଚୁରଚୁଟା। ମାନେ ଗାଁ ସାଇଡ଼୍ରେ ଏନ୍ତା ସବୁ ଜିନିଷ୍ ମାନେ ଦେଖବାର୍କେ ମିଲସି। ଇଟା ମୁଇଁ ମୋର୍ ଶାଶୁନୁ ଶିଖିଛେଁ। ତ ଚାଲୁନ୍ ଦେଖମା। ତାକେ ମୁଇଁ ଭଲସେ ବାଛି କରି ଦେଖୁନ୍, ତାର୍ ଢେଣ୍ଟି ଅଲଗା କରିଦେଇଛେଁ। ଇ ଯେନ୍ ଢେଣ୍ଟି ଅଛେ, ଇଟାକେ ଫିକବେ ନାଇଁ, ଇଟା ବି ତ ବହୁତ ଟେଷ୍ଟି ଲାଗ୍ସି। ଯେନ୍ ମାନେ ଜାନିଛନ୍, ମାନେ ତ ସିଓର ଜାନୁଥିବେ କେନ୍ତା ବଢ଼ିଆ ଲାଗ୍ସି। ତ ଦେଖୁନ୍, ମୁଇଁ ଇ ସବୁ ଜିନିଷ୍ ଇନୁ ଦରକାର ପଡ଼ବା, ବହୁତ କମ୍ ଜିନିଷ୍ ଏ। ପାତଲ ଘଣ୍ଟା, ମାଖନ୍ ଫୁଲ୍ ନେଇଛେଁ ମୁଇଁ, ତାର୍ ଢେଣ୍ଟି ବି ଦେଖୁନ୍ ନେଇଛେଁ। ଏନ୍ତା ଅଲଗା କରିଦେବେ, ଭିତରେ ଗୁଟେ ୟେଲୋ କଲର୍ର ବାହାରସି, ଏଟାକେ ଅଲଗେଇ ଦେଇଥିବେ। ତାପରେ ନେଇଛେଁ ମୁଇଁ କଟି, ଆପଣ ଏଟା ହେଣ୍ଡୁଆ ନେଇକରି ବି କରିପାରବେ, ସୁରସୋ, ଲେସୁନ୍ ଆଉ କଞ୍ଚା ମିର୍ଚା। ଏତ୍କି ବାସ୍, ଏତ୍କି ନ ଜିନିଷ୍ରେ ବନବା। ଦେଖୁନ୍ କେତେ ଟେଷ୍ଟି, ବହୁତ ଟେଷ୍ଟି ରେସିପି ଏ। ତ ଦେଖୁନ୍, ଏଟାକେ ମୁଇଁ ପୁରା କାଟି ଦେଇଛେଁ, ସେ ଢେଣ୍ଟିକେ ଆଉ ମାଖନ୍ ଫୁଲ୍କେ ଭଲ୍ କରି କାଟି ଦେଇଛେଁ। ତେହେରୁ ତେଲ୍ ଟିକେ ନେଇଛେଁ, ତେଲ୍ରେ ମୁଇଁ ସୁରସୋ ଟିକେ ଫୁଟେଇଛେଁ। ବହୁତ ଝଟପଟ ହେଇଯାଏସି ରେସିପି, ବହୁତ ଜଲ୍ଦି ହେଇଯାଏସି। ଆଉ ଯେନ୍ ମାନଙ୍କର ଚଟପଟା ଖାଇବାର ବହୁତ ଫେଭରେଟ୍ ଏ, ତାଙ୍କର୍ ଲାଗି ସ୍ପେଶାଲି ମୁଇଁ ଇଟାକେ ରେକମେଣ୍ଡ କରମି ରେସିପି। ତାପରେ ଦେଖୁନ୍, ଲେସୁନ୍ ଦେଇ ଦେଇଛେଁ। ଲେସୁନ୍କେ ଭଲ୍ କରି ଲାଲ୍ ହେଲା ତକ୍ ଟିକେ ଭାଜିଦେବେ। ତାପରେ କଞ୍ଚା ମିର୍ଚାକେ ଦେଇ ଦେଇଛେଁ। ଦେଖୁନ୍, ପୁରା ଲାଲ୍ ହେଇଯାଇଛେ କଞ୍ଚା ମିର୍ଚା ଆଉ ଲେସୁନ୍। ଇହାଦେ ମୁଇଁ ଇନୁ କଡିକେ ଧୁଇ କରି ଦେଇ ଦେଇଛେଁ। ଭଲ୍ କରି ଆମେ ଏଟାକେ ଭାଜିଦମା, କଡିକେ ବି ପୁରା ଭାଜିଦମା ଲାଲ୍ ହେଲା ତକ୍। ଦେଖୁନ୍, କଡି ପୁରା ଲାଲ୍ ହେଇଗଲାନ। ଇହାଦେ ମୁଇଁ ଯେନ୍ ପାତଲ ଘଣ୍ଟା ରଖିଥିଲି କାଟିକିରି, ସେଟାକେ ଦେଇ ଦେଇଛେଁ। ତାପରେ ଆମେ ପାତଲ ଘଣ୍ଟା ସିଝବାର୍ ଲାଗି ନୁନ୍ ଦେଇଦମା ଆଉ ହଲ୍ଦି ଟିକେ ଦମା। ଟିକେ ଭଲ୍ କରି ମିଶେଇଦମା। ତାପରେ ପାତଲ ଘଣ୍ଟା ସିଝବାର୍ ଲାଗି ଆମେ ଟିକେ ଢାପିଦମା। ଆଉ ଦେଖୁନ୍, ପାତଲ ଘଣ୍ଟା କେତେ ବଢ଼ିଆ ସିଝିକିରି ପୁରା ମେଲ୍ଟ ହେଇଗଲାନ। ଦେଖୁନ୍, ପୁରା ବିଲି ଯାଇଛେ। ଇହାଦେ ଆମେ ଯେନ୍ ମାଖନ୍ ଫୁଲ୍ ଆଉ ଢେଣ୍ଟିକେ କାଟି କରି ରଖିଥିଲା, ହେଟାକେ ଏଥି ଦେଇଦେମା। କାଟବାର୍ ପରେ ନାଇଁ ଧୁଇବେ, କାଟବାର୍ ଆଘନୁ ହିଁ ମାଖନ୍ ଫୁଲ୍କେ ଧୁଇବେ, ନହେଲେ ଯଦି କାଟଲା ପରେ ଧୁଇଦେବେ ବେଲେ ସେଟା ପାଏନ୍ ଫାଟିଯିବା। ତ ଦେଖୁନ୍, ଆମେ ସବୁକେ ମିଶେଇଦେଲା। ତାପରେ ଏଟାକେ ଆମେ ଫେର୍ ଢାପିଦେମା। ତ ଦେଖୁନ୍, ପାଏନ୍ ବାହାରବାରଟା ଷ୍ଟାର୍ଟ ହେଇଗଲାନ। ଭଲ୍ କରି ଆମେ ମିଶେଇଦେମା। ଆଉ ଟିକେ ସିଝବାର୍ ଲାଗି, ଆଉ ଟିକେ ଟାଇମ୍ ଲାଗି ଢାପିଦେମା, ବେଶୀ ନାଇଁ, ଆଉ 2 ମିନିଟ୍। ତାପରେ ଦେଖୁନ୍, ରେଡ଼ି ହେଇଗଲାନ। ପାଏନ୍ ସବୁ ଶୁଖି ଯାଇଛେ, ସବୁ ସିଝି ବି ଯାଇଛେ, ପୁରା ଚୁଟଚୁଟା ହେଇଗଲାନ। ଦେଖୁନ୍, ରେଡ଼ି ହେଇଗଲା ମୋର୍ ମାଖନ୍ ଫୁଲ୍ କଡି ଚୁଟଚୁଟା। ଆପଣମାନେ ବି ଘରେ ବନଉନ୍, ଖରା ମାସ୍ ଲାଗି ତ ପୁରା ପରଫେକ୍ଟ। ଠିକ୍ ଅଛେ, ମୁଇଁ ଫେର୍ ନେଇକରି ଆସ୍ମି ଆପଣମାନଙ୍କର୍ ଲାଗି ଆଉ ଗୁଟେ ଏନ୍ତା ନୂଆ ଅଥେଣ୍ଟିକ୍ ରେସିପି। ତାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଫଲୋ କରୁଥାଉନ୍, ମୋର୍ ଭିଡ଼ିଓଜ୍ ଦେଖୁଥାଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଠିକ୍ ଅଛେ ଫ୍ରେଣ୍ଡସ୍, ସୋ ମୁଇଁ ରହିଲି, ବାଏ ବାଏ।